କୁଞ୍ଜପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତି ଗୋ, ଗୃହ ପିରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟ ଦୂତିକା ପ୍ରିୟ ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁମାର ଦୂତିକାକୁ ଯେ। ଇଏ ମା ଗୋ! ଇଏ ମା, ଦେଖିଆ ରେ କାର ମୁଆଁ ତ। କାଣା ଦେଖାବୁ ବସି? ମା ଗୋ, ହା ଦେଖ। ହେ ଆଡ଼େ ଦେଖ, ମତେ କାଣା ଦେଖୁଛୁ ଯେ? ଆ ଦେଖ। ଦେଖିଲୁ? ଇଟା ସେ ବାବୁ? ତୁଇ କାଣା ଡାବସୁ? ଇଏ ମା, ତିହାର ବିହାର ଦିନ ବି କୁକୁରା ଡାବୁଛୁ। ହେନ୍ତା ନାଇଁ, ହରଷାନନ୍ଦ କୁମାର ତବଲା ବନେ କଲା। ଆର୍ କେନ୍ତା ସେ ଦାନ୍ତ ମୁଡ଼ ଚାବି ଦେଇଛେ, ଆର୍ ଡୁକ୍, ଡୁକ୍, ଡୁକ୍ ଦେଖୁଛେ। କାଣାକେ ଦେଖୁଛେ ବୋଲଛ? ହଏ। ଏ ଶାଢ଼ୀ ପଟା ପିନ୍ଧିସି। ହଁ। ହେ, ତାର କୁଚକେ ଦେଖସି। ଇ କୁଚରେ କାଣା ଅଛେ ଯେ କୁଚକେ ଦେଖୁଛେ? ହେ, ଯେ ସେଫ୍ଟି ପିନ୍ ଲଗେଇ ହେଇଛେ। ନି ହେଲା କଥାବାର୍ତ୍ତା। ହଇ କି ବାପ ଧନ କଲା କଣ ନାଇଁ। ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକ ଦେଲ? ହଁ, ହଁ, ମୁଇଁ ଡାକ ଦଉଥିଲି ଗୋ। ଏତେ ରାତିରେ? ଆଗୋ ଯେତେବେଲେ କାମ ପଡବା, ହେତେବେଲେ କେନୁ ଡାକ ଦେମି ମୁଇଁ? ଇଏ ମା, ତାହେଲେ ତୁମର ଜାଣ ବି କାମ ଅଛେ, ମତେ ଖୁଲି ଖୁଲା କରି କହତିନ। ହଁ, ହଁ। କାଣା କରୁଛୁ? ଛି, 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 କାଲ ମୁହାଁ, ଆତ୍ମା ଭିତରର କଥା ବଇନି। ଦେଖୁଛ ଗୋ, ସାମାନ ପତର ଖୁଲୁଛେ। ଯେ ତମେ ହେନ୍ତା ବଏଲ କାଁ ଗୋ ବାବୁ, ଆତ୍ମା ଭିତରର କଥା ଖୁଲି ଖୁଲା କରି କହ ବଏଲ। ହେନ୍ତା ନାଇଁ ବଲିନୁ। ଯିମା ମୋ ପିଲାକେ ଭୁର୍ତ୍ତି କରି ପଚରାଲେ ଯେ କହେବା ନାଇଁ କାଁ? ଆଗ କାଥି ଲାଗି ନ ମତେ ଡାକ ଦେଲ ନ? ଆଗ କାଥି ଲାଗି ନ ମତେ ଡାକ ଦେଲ ନ ମୋହନ, ଆହା ମୋର୍ ଧନ କନ। ଇ କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ଆଗ କାଥି ଲାଗି ନ ମତେ ଡାକ ଦେଲ ନ? ଆର୍ କାଥି ଲାଗି ନ ମତେ ଡାକ ଦେଲ ନ ମୋହନ, ଆହା ମୋର୍ ଧନ କନ। କହିଦେ ଗୋ, କହିଦେ ଗୋ। ଆଗ କାଁ ହେଲା ଯେ ଡାକୁଛ, ଦୂତୀ ଦୂତୀ ବଲୁଛ, ଆଁଖ୍ ଦୁଟା ଲାଲ୍ ହେଇଛେ, ରସ ରସ କାନ୍ଦୁଛ। ଆଗ ଚେତା ଚତନ ତୋର ବୁଡ଼ି ଗଲାନ। ଆର୍ ଚେତା ଚତନ ତୋର ବୁଡ଼ି ଗଲାନ, ମୋହନ, ଆହା ମୋର୍ ଧନ କନ। ହେ କହିଦେ ଗୋ, କହିଦେ ଗୋ। ଆଗୋ କିସ ବିପତ୍ତି ପଡ଼ିଲା ବା, ଡାକ ଦେଲ ନନ୍ଦର ଗେହ୍ଲା ଗୋ, ଡାକ ଦେଲ ସୁନା ପିଲା। ହେ କିସ ବିପତ୍ତି ପଡ଼ିଲା ବା, ଡାକ ଦେଲ ନନ୍ଦର ଗେହ୍ଲା ଗୋ, ଡାକ ଦେଲ ସୁନା ପିଲା। ଆର୍ ହେଥି ଲାଗି ନ କାଏଁ ଡାକ ଦେଲ ନ, ଆର୍ ଇଥି ଲାଗି ନ କାଏଁ ଡାକ ଦେଲ ନ ମୋହନ, ଆହା ମୋର୍ ଧନ କନ। କହିଦେ ଗୋ, କହିଦେ ଗୋ। ନାଇଁ ଥିସି। ଆର୍ ପିଲାମାନଙ୍କର? ମେଛା ଅଛେ, ଦେଖୁଛୁ କି ନାଇଁ? ହେ ମେଛାକେ ଦେଖୁଛେଁ କାଁ, ମୁଇଁ ତ ସାଇଜକେ ଦେଖୁଛେଁ। ପିଲା ଟିକେ ବଡ଼ ପିଦିରିଆଟା ଯେ ହେଥିର୍ ଲାଗି ଟେଙ୍ଗ ହେଇଯାଉଛେ। ହେନ୍ତା କାଁ? ଖାନା ପିନା କରସି ଜହ। ବଡ଼ ଘର ପିଲା ବୋଲବୁ। ହଁ। ମାମୁଁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସତ୍ ଲାଗ୍ସି। ହେଲେ ମୋର୍ ମନେ କାଣା ଭାବୁଛେଁ ଆଜି ଜାନିଛୁ? କାଣା ଗୋ? ଆଗୋ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଇ ହଜିଥିଲେ ଖୋଜି ଦେମି ମୁଇଁ, ଭାଙ୍ଗିଥିଲେ ଯୁଡ଼ି ଦେମି ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। ଆର୍ ପ୍ରଫୁଲ୍ଲ ବୋଲୁଛେ କହିଦିଅନ, ଆଜି ପ୍ରଫୁଲ୍ଲ ବୋଲୁଛେ କହିଦିଅନ ମୋହନ, ଆହା ମୋର୍ ଧନ ଗନ। କହିଦେ ଗୋ, କହିଦେ ଗା। ଆଗୋ ଦୁତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗ ରଙ୍ଗ ବତାଳ ଚାହିଁକି ଜଗ ପାଲୁଣି ତୁଳେ। ଆର୍ କରି ନାଇଁ ରାସ ଗଜ ବର୍ଷ ଦୁତିକା ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାହିଁ ଗୋ ଦୁତିକା। ହେ କି ସଜନୀ। ହେ କି କଳା କାନୁ ବାପ ଧନ। ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେ। ଇଏ ମା, ତମର ମନର କଥା କହେବ? ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛେ ଗୋ ବାପା? କାଣା ହେଇଛେ? ହଏ, ହଏ। ଦୁତି ଗୋ, ହଏ ଗୋ। ଆମେ ଘୋର ବିପଦରେ ପଡ଼ି ଯାଇଛୁ ଗୋ ଧନ। ସେ ବିପଦରୁ ଉଦ୍ଧାର ନାଇଁ କଲେ ତୁମେ ଉଦ୍ଧାର କରବା ଲାଗି ଆର୍ କେହେ ନାଇଁ ନ। ମୁଇଁ ଉଦ୍ଧାର କରି ପାରମି? ହଁ, ହଁ। କାଁ ବିପଦ ପଡଲା ଗୋ, ମତେ ସତ୍ କଥା କହ ତ ବାବୁ। ଆରେ ଦୁତି ଗୋ ମୋର, ଶୁନ କଥାଟେ, ଶୁନ କଥାଟେ ଗୋ, ଶୁନ କଥାଟେ। ହଏ, ହଏ। ଦୁତି ଗୋ ମୋର, ଶୁନ କଥାଟେ। ରାନୀ ରେ ମୋର ଶୁନ କଥାଟେ, ଶୁନ କଥାଟେ। ଆହା, କୁହ ଗୋ। ଆଜି ଭଲ ଦେଖିଦେନି ହେ ଚକା ମୁହିକେ ଗୋ। ଆଜି ଭଲ ଦେଖିଦେନି ହେ ସପୁର ମୁହିକେ। ଦୁତି ଗୋ ମୋର ଶୁନ କଥାଟେ, ରାନୀ ଗୋ ମୋର ଶୁନ କଥାଟେ। ଏ ମା, ଇ ପିଲା କାର କଥା କହୁଛେ ଗୋ ମାମୁଁ ଇଟା? ଦୁତି ଗୋ, ମୋର କଥା ଶୁନି ନିଅ ମୋର ଧନ। ଓ ଗୋ ମୋର ବାପା। ଦୁତି ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ। ଦୁତି ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ। ଆଜି ଭଲ ଦେଖିଦେନି ଚକା ମୁହିକେ, ଆଜି ଭଲ ଦେଖିଦେନି ସପୁର ମୁହିକେ, ଆଜି ଭଲ ଦେଖିଦେନି ରାଧା ମାଇକେ। ଦୁତି ଗୋ ମୋର ଶୁନ କଥାଟେ, ରାନୀ ଗୋ ମୋର ଶୁନ କଥାଟେ। ହେ କି ସଜନୀ। ଓଇ, କି କଲା କାନୁ? ବର୍ଷ କେତେ ହଉଥିଲେ ହଉଥିବା ଜାନଛ? କେତେ ଗୋ ବାପା? ଆଗ ହେଇଥିବ 16 ବରଷି, ଆର୍ ବରଷେ ବି ନାଇଁ ହୁଏ ବେଶୀ ଗୋ, ଆର୍ ବରଷେ ବି ନାଇଁ ହୁଏ ବେଶୀ। ଇ ନାପଲା ଜୁଖଲା ମିତାର କଥା କହେସୁ କେନ୍ତା? 16 ବର୍ଷରେ ଅଧିକା ନି ହଉଥିବା କି ଦିନେ କମ୍ ବି ନି ହଉଥିବା। ତୁମେ ଦେଖିଦେଲେ ଜାନସ। ଉଡ଼ିଗଲା ଚରେ ପେଟ୍ ଦୁଖା ସର୍ ପାଏସି ମୁଇଁ। ହେଇଥିବା, ହେଇଥିବା ଗୋ ବାପା। ତୁମର ମନେ କାଣା ଭାବୁଛ ହେଟା ବି ମୁଇଁ କହିଦେମି। ମୁଇଁ କାଣା ଭାବୁଛେଁ କହିଦେବ? ହଁ। କାଣା ଭାବୁଛେଁ କହ ତ? ପିଲା ନିକେ ଆଇଛେ କେନ୍ତା କରି, ଯେନ୍ତା ସେନ୍ତା କରି ଦୁଇ ପଇସା ଧରିକରି ପଲାସି ବୁଲଛ ତ? ନାଇଁ, ହେଟା ତ ମୁଇଁ ବର୍ଷା ତର୍ଷାକେ ଡରସି ଟିକେ। ଦୁତି ଗୋ, ଆଗ ହେଇଥିବା 16 ବରଷି, ଆର୍ ବରଷେ ବି ନାଇଁ ହୁଏ ବେଶୀ ଗୋ, ଆର୍ ବରଷେ ବି ନାଇଁ ହୁଏ ବେଶୀ। ଦୁତି ଗୋ, ଆର୍ କାଣା ହେଇଛେ ଜାନଛ କାଁ? ଆର୍ କାଣା ଗୋ ବା? ଆଗୋ ଧାର ମୁହିଁ ପାଚଲା ଲତି, ସରାବନର କାକେର କସି ଗୋ, ଆର୍ ସରାବନର କାକେର କସି। ଏ ମା। ସରାବନ ମାସେ ଯେନ୍ତା କାକେର କସି ଧରିଥିଲେ ଯେନ୍ତା ସୁନ୍ଦର ଦିଶୁଥିସି, ହେନ୍ତା କାକେର କସି ଭଲିଆ ଦିଶୁଥନ୍, ଜାନଛ? ଆରେ, ସେ ଯଦି କାକେର କସି ହେଲା, ମୁଇଁ କାଁ କସି ହେମି ଗୋ ବା? ତୋର ବୁଆର ଥୁତନା କସି ହେମି ଗୋ। ମତେ ଜନି କସି କୁସା ହେଲେ ବଲତା ଗୋ ନନା। ଦୂତୀ ଗୋ, ଧାର ମୁହିଁ ପାଚଲା ଲତି, ସରାବନ କାକେର କସି ଗୋ, ଏ ସରାବନ କାକେର କସି। ତାର ବିନା ଧନ ନାଇଁ ବୁଝେ ମନ, ତାର ବିନା ଧନ ନାଇଁ ବୁଝେ ମନ। ଏ ତୋତେ ମୁଡ଼ିଆ ମାରୁଛେ ଆନି ଦେ ତାକେ ଗୋ। ଏ ତୋତେ ମୁଡ଼ିଆ ମାରୁଛେ ଆନି ଦେ ତାକେ ଗୋ। ଦୂତୀ ଗୋ ମୋର, ରାନୀ ଗୋ ମୋର, ଶୁନ ରେ, ଗେହ୍ଲେ ରେ ମୋର ଶୁନ କଥାଟେ ଗୋ। ଆର୍ ଗୁଟେ କଥା। କାଣା ଗୋ? ଯେତେବେଲେ କି ମୁହାଁମୁହିଁ ଭେଟ୍ ପଡ଼ି ଗନୁ ଗୋ। ହଏ, ହଏ। ଆଗୋ ଲପ ଲପ ହସୁଥା, କଲଜାଟା ମୋର୍ ଛିଡ଼ି ଯାଉଥା ଗୋ, ଆର୍ କଲଜାଟା ମୋର୍ ହିଟି ଯାଉଥା। ଆନ୍ ତ ଦେଖମା। ଆନ୍ ତ ଦେଖମା ବୋଲୁଛେ। ଇ କଲଜାକେ ଛିଡ଼ିକିରି ଝୁଲୁଛେ, ଇଏ ଦେଖେଇଦେମି କାଁ? ତୁଇ ତ କହୁଛୁ ଗୋ ବୁଆ, ମୋର୍ କଲଜାଟା ଛିଡ଼ି ଯାଉଛେ ବୋଲୁଛୁ। ମନ ଭିତରେ ହେନ୍ତା ଭାବୁଛେ। ହେ, ମନ ଭିତରେ ମତେ ହେନ୍ତା ଲାଗୁଥାଏ। ଭିତରେ ଭିତରେ। ମତେ ଦେଖିକିରି ଏନ୍ତା ମୁଲ କରି ହସି ଦେଲେ, ମୋର୍ କଲଜା ଖଣ ଖଣ ହେଇଗଲା, ମତେ ଲାଗି ଜଲା। ମା ଗୋ, କେନ୍ତା କରି ମୁଲ କରି ବେଲେ କେନ୍ତା କରି ଗୋ ମାମୁ? ହଏ ଗୋ। ଦୂତୀ ଗୋ। ଆଗୋ ଲପ ଲପ ହସୁଥା, କଲଜାଟା ମୋର୍ ଛିଡ଼ି ଯାଉଥା ରେ, କଲଜାଟା ମୋର୍ ଛିଡ଼ି ଯାଉଥା। ସେ ଜୀବ ହେଲେ ବି ପରମ ମିଲେ ଗୋ, ଦେ ମୋର ଧନ ଗୋ, ଗାଁ ମିଲେଇ ଦେ ମୋର ଧନ। ଏ ଧନ ବିପିନ ବଲୁଛେ ଆନି ଦେ ତାକେ ଗୋ। ଏ ଧନ ବିପିନ ବଲୁଛେ ଆନି ଦେ ତାକେ। ଦୂତୀ ଗୋ ମୋର ଶୁନ କଥାଟେ ରେ, ରାନୀ ଗୋ ମୋର ଶୁନ କଥାଟେ। ହେ କି ସଜନୀ? ହଇ, କି କଲା କାନୁ ବାପ? ସେହି ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲେ ବୋଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ ତମକୁ ଡାକିଛେ ମୋର। ଇଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ହଁ, ହଁ। ମାମୁ, ମୁଇଁ ଯେ କାଁ କଥା କହେବାରେ ପିଲା ବଲଛେ, ଦେଖ ତ ଧ୍ୟାନରେ ଶୁଣୁଛେ। କାଁ କଥା କହେମି ଯେ ତମେ ଧ୍ୟାନରେ ଶୁଣୁଛ? ଆଗ ଏବୁ। ହଁ। ମୁଇଁ ନାଇଁ ଯାଇପାରେ। କେନ୍ତା ଯାଇ ନାଇଁ ପାରେ? ମୁଇଁ ତ ଏନ୍ତା ଧନ୍ଦା ଛାଡ଼ିଦେଲି ନ। ନାଇଁ ଯ। ନାଇଁ ଯାଇପାରେ। ଦେଖ ସଜନୀ, ମୋର ଦୁଃଖର କଥା ଟିକେ ତମେ ବୁଝ। କାଁ ବୋଲି ଆର୍ ଦୁଃଖର କଥା ବୁଝମି? ମୋର ମାଇକେ ଯାଇକିରି କହେବ, ପିଲାକେ ଜର ଆନୁଛେ, ଟିକେ ଦେଖି ଦୁଖା କରି ଆସବ ବଲବ। ଆର୍ କାଁ ଜର ବଏଲେ? ସିରିୟସ୍ ହେଇଯାଇଛେ ପିଲା ବଲବ। ହଏ ଗୋ, ମାଇ ବୋଲୁଛ ଆର୍ ଏନ୍ତା କଥାବାର୍ତ୍ତା କେନ୍ତା କରି କହୁଛ? ଦୂତୀ ଗୋ, ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଏ ମା ଗୋ, ମହରା ନାଇଁ ଖାଇବୁ, ବିଷ ପଛେ ଖାଇବୁ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଦୂତୀ ଗୋ, ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ସଂସାର କେନ୍ତା ଗୋ ବାପା? ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମହରା ଖାଇ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଇ କି ସଜନୀ? ହଇ କି କଲା କାନୁ? ଆଗ ବୀଣା ଜିଣା ବଚନ ତର। ବଡ଼ ସରଳ ପାତାର ରେ ରୂପ ଶୋଭା କି ମନୋହର। ବୀଣା ଜିଣା ବଚନ ତାର। ବୟସରେ ଅଳପ ତାର ଗୋ, ରୂପ ଶୋଭା କି ମନୋହର। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ଏଡ଼େ ଯତନ କରି ଆର୍ ଗଢ଼ିଛେ କେନ୍ ବିଧି ଗୋ, ଗଢ଼ିଛେ କେନ୍ ବିଧି। ଚାରି ଜୀବନ ଏଡ଼େ ସୁନ୍ଦର କରି ଆର୍ ଗଢ଼ିଛେ କେନ୍ ବିଧି ରେ, ଗଢ଼ିଛେ କେନ୍ ବିଧି। ଆରେ ଦେଖିଦେଲେ ମୋର୍ ମନ ନିଆ ଭୁଲାଗି ଗୋ। ଆରେ ଦେଖିଦେଲେ ମୋର୍ ମନ ନିଆ ଭୁଲାଗି। ମୁଇଁ ତ ମରି ଯିବି, ମରି ଯିବି ଗୋ, ଦୁତି ମୋହରା ଖାଇ। ସେ ତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଏ କି ସଜନୀ? ଆଗ କୁଚି କୁଚି ରେ କୁଚି ତାର ବାଲ। ଆରେ କାନେ ସଭା ତାର କାନ ଫୁଲ ଗୋ, ପାଦ ରୁନୁ ଝୁଣୁ ପାୟଲ। ଏ ମା, ଗୁଡ଼ନୁ ମୁଡ଼କେ ନିଧା କରିଛ କାଁ ଗୋ ବାପା? ହେଟା ଦେଖଲା ବେଲୁ ମୋର୍ ମନଟା ଠିକ୍ ନାଇଁ ନ ଗୋ ଦୂତୀ। ଏ ଆଉ କିସ୍ନା ଦେଖୁଛୁ ରେ ପିଲାର କଥା। ଆଗ କୁଚି କୁଚି ରେ କୁଚି ତାର ବାଲ। ହାୟ, ହାୟ। କାନ ସଭା ତାର କାନ ଫୁଲ ରେ, ପାଦ ରୁନୁ ଝୁଣୁ ପାୟଲ। ଏ ଆଖି ତାର କୟଲ ତାର କପାଲେ ସିନ୍ଦୁର। ଆଖି ତାର କୟଲ ତାର କପାଲେ ସିନ୍ଦୁର, ତାର କପାଲେ ସିନ୍ଦୁର। ଆର୍ ବଂଶୀ କୁନା ସତର ନୀତି ଭାଲଗି ଗୋ। ବଂଶୀ କୁନା ସତର ନୀତି ଭାଲଗି। ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ମା ଗୋ, ଏ। ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହଏ କି ସଜନୀ? ହଏ କି କଳାକାର? ତୁମେ ଯେନ୍ତା ମୋର୍ ମାଇକେ ଯାଇକିରି କହେବ, ହଁ। ତୁମର ଭଞ୍ଜାକେ ତୁମେ ଦେଖିଯ ପରେ, ହଁ। ତୁମର ଭଞ୍ଜାର ତ ଦେହ ଠିକ୍ ନି ନ ବଲବ। ଛି, ଛି, ତୁମେ ଭଲ୍ କଥା ମାନେ କହୁଛ କାଁ ଗୋ ବାବୁ? କେନ୍ତା? ହଗୋ ମାଇ ବଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇ ବୋଲଛେ ନାଇଁ ଚଲେ? ଚଲବା କାଁ କହ, ତୁମେ କହ। କାଁ ହେଲା ନାଇଁ ଚଲେ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ଇ ଭଲ୍ ପାଇବାର ଥି କାଁ ମାନ୍ୟ ଦାନ୍ୟ ବୋ? ଦେଖୁଛୁ ଗୋ। ଭୁକର ଘା ବେନା ଖାଏ। ଭୋଗ ହେଲା ବେଲକେ ତୁଇ ହେନେ ବାସିଟା ଆର୍ ବଲବୁ। ଛି, ଛି, ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତା, ଭଲ୍ କଥାଟେ, ଅଏନ୍ କଥାଟେ, ସୁନ୍ଦର କଥାଟେ କହେତା ଯେ, ହେ ଟାର୍ଗେଟ ଡନର ଛୁଆ କୃଷ୍ଣଟେ ଆଇଛେ, ଅଏନ୍ ଅଏନ୍ କଥା, ଡୁଲୁର କଥା କହୁଛେ ବଲତେ, ବନ୍ଧ ଘାଟେ, ନଦ୍ ଘାଟେ, ଚୁରମୁଡ଼େ କଥା ପକାତେ। ନାଇଁ ମୋର୍ ମାଇ ଲାଗି ମରି ଯିମି, ହଜି ଯିମି, ବିଷ ଖାଇଦେମି, ମରା ଖାଇମି। ଏନ୍ତା ବୋଲି କହେମା। କାଁ ହେଲା ଯେ? ତମକୁ ହେଟା ହେଟା ଗୁଲଗୁଲା ସୁସଲାଇ କହୁଛୁ, ଆଇନ ଦବ ବୋଲି କରି। ହଏ, ହଏ, ହେନ୍ତା ନେ ମାମୁ ଗୋ, ଏ। ଆଗ ନୀଲମଣି ନୀଲ ମାଧଇ ଗୋ, ହି କଲା କାନୁ ନୀଳ ମାଧଇ। ମରଣ ହରିଆ, ମୁଇଁ ସଂସାରରୁ ଚାଲି ଗଲୁ କାଁ ବଲୁଥିନି। ମତେ ଚଲେଇ ନେବୁ? ମାମୁ ଗୋ, ଏ, ଆଗ ନୀଲମଣି ନୀଲ ମାଧଇ ଗୋ, କଲା କାନୁ ନୀଳ ମାଧଇ। ତୁଇ ମହା ମୁସ୍କିଲା ଲୋକଟେ ବୋ। କେନ୍ତା ଜାଗାରେ ଦୁତିକେ କେନ୍ତା କାମ କରୁଛୁ କହ ତ, ବୁଢ଼ା ବୁଢ଼ୀ ଲୋକ ଏକରେ। ଇଟା ମତେ ଚଲେଇ ଚଲେଇ ନଉଥିଲା, ଦେଖଲୁ ଗୋ ନନା ସଂସାର। କାଲ ମୁହାଁ ତରସର ଜୀବନ ଘା ବଞ୍ଚିଛେ ମୋରଟା, ଜାନଛୁ? କାଲ ମୁହାଁ ଛାତ ଉପରକେ ନିଶାନି ଥି ଚଢୁଥିନି ଆର୍ ଗୋଡ଼ ଗଳି ପଡଲି, ଜାନଛୁ? ଦୁତିର କୁର୍ରୁ ହାଡ଼ ଭାଙ୍ଗି ଯାଇଛେ, ଆଇଛନ୍ ଯେ ଆଇଛନ୍। ଖାଲି ପଇସା ଲୁଗା ଛୁଆ ମାନେ ଛୋଟ ଛୋଟ ହେଇଛନ୍ ବୋଲି ଆଇଛେ, ନାହେଲେ କାମ ପଡିଛେ ଆଇଛେ। ମତେ ଧୀରେ ଧୀରେ ନେବୁ ଆର୍ ଧୀରେ ଧୀରେ ଆନବୁ। ମାମୁ ଗୋ, ଏ, ଆଗ ନୀଲମଣି ନୀଲ ମାଧଇ ଗୋ, କଲା କାନୁ ନୀଳ ମାଧଇ। ନୀଲମଣି ନୀଲ ମାଧଇ ଗୋ, କଲା କାଣୁ ନୀଲ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଲ ମାଧଇ ଗୋ, କଲା କାଣୁ ନୀଲ ମାଧଇ। ମାମୁଁ ଗୋ, ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଲ ମାଧଇ ଗୋ, କଲା କାନୁ ନୀଲ ମାଧଇ। ବାବୁ ଗୋ। ଓ ବାବୁ। ଇ କଥାବାର୍ତ୍ତା ମତେ ବୁଝାଇ ସୁଝେଇକିରି କହେଲ ବଏଲେ। ହଁ, ହଁ। ମୁଇଁ ବି ଯିମି, ରାଧାକେ ବୁଝାଇ ସୁଝେଇକିରି କହେମି ମୋର ବାପା ବୋଲମି। ବାବୁ, ତୁମେ ତ ମାଇ ବସ, ତୁମର ମାଇକେ ତୁମେ କାଣା ଭଲ ପାଉଛ? ଇଥୁର କାରଣଟା କହ ବୋଲଛ। ଯେ ବାବୁ, ଭଗବାନ ଏନ୍ତା କଲେ ବୋଲି ଆମେ ଏନ୍ତା କରମୁ ବୋଲେ ତ ନାଇଁ ହେଇପାରେ। ଭଗବାନ ବିଶ୍ୱକର୍ତ୍ତା, ଜଗତ କର୍ତ୍ତା, ନିଧନୀକେ ଧନ ଦେସନ୍, ତୁମେ ଦେଇ ପାରବ? କାଇଁ ପାଇମୁ ଗୋ, ଆମରଟା ଆଜିଟା କାଲକେ ନାଇଁ। ଦୁଷ୍ଟକେ ସଂହାର କରସନ୍, ତୁମେ କରି ପାରବ? ନାଇଁ ପାରୁ। ନିପୁତ୍ରୀକେ ପୁତ୍ର ଦେସନ୍, ତୁମେ ଦେଇ ପାରବ? ହଁ, ହେଟା ପାରମୁ, ହେଟା ବଲେ ପାରମୁ। ଯେନ୍ଟା ହେବା ଆମେ ହଙ୍କି ଠେକି। ଏଇ ବିଶ୍ୱ ବ୍ରହ୍ମାଣ୍ଡ ସାରା ଯାହାକେ ଯେ ପୁତ୍ର ସନ୍ତାନ ନାଇଁ ପାଇବାର, ତାହାକେ ପୁତ୍ର ସନ୍ତାନ ତୁମେ ଦେଇ ପାରବ? ଏ, ସମକୁ ଦେ ତୁ, ଖାଇ ତୁ। ମୋର୍ ଲାଗି କାନ ମୁଇଁ ଗୁଟେକେ ଜୁଟେ ଛୋଟ ପରିବା କରତି। ହଁ, ହଁ। ଆର୍ ସମକୁ ହେଟା ତମେ କରି ପାରବ, ନାଇଁ କି? ହଁ। ନା ଗୋ ମାମୁଁ, କାଁ ବୋଲଛୁ କହ? ଦୂତୀ ଗୋ, ତାହେଲେ ତୁମେ କହୁଛ ଯେ ତୁମର ମାଇକେ ତ ଭଲ ପାଇଲ, ତୁମେ ମାଇକେ ହେଇକିରି ତୁମର ମାଇକେ କେନ୍ତା କରି ଭଲ ପାଉଛ? ଭଲ ପାଉଛ, ଇଟା ସଂସାର ନୀତି କାଁ ବୋଲଛେ? ଇଟା ସଂସାର ନୀତି କାଁ ବୋଲଛ? ହଏ। ଏ ଦୂତୀ ଗୋ, ତାହେଲେ କହି ଦଉଛେ ଶୁନ। ଆଗ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ହଏ, ହଏ। ଆଗ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆଗ ଆମ୍ଭେ ପତି ପତ୍ନୀ ଜାଣୁ। ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ଦୂତୀ ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ଯେ ରାଇ, କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ହେଲେ ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ମତେ ଗୁଟେ କଥାଟେ ତୁମେ ଲୁକେଇଛ ବୋଇଲେ। ଏ ମା, କାନା ନାଇଁ ବୋଲସି ତ। ବାବୁରେ, ଇ ସ୍ୱାମୀ ସ୍ତ୍ରୀ ଭିତରେ କେନ୍ କଥା କାଏକେ ଲୁକାସି? କେବେ କେବେ ଲୁକା ଲୁକି ନାଇଁ ହୋ। ଆଗ ଆଶ୍ଚର୍ଯ୍ୟ ହୋଇ ରାମେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗୋ ଆଚାର୍ଯ୍ୟ ହରିରାମ ତେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଏ ମା। ଆଗୋ ରାଗି କହିଲେ ହେ ଚୁରା ପିରତି, ଆଗୋ ରାଗି କହିଲେ ହେ ଚୁରା ପିରତି, କେଉଁ ପ୍ରକାର ନ କହିଲା ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆଗୋ ସ୍ୱାମୀ ସ୍ତ୍ରୀ ମାନର ଗୋ ଚୁରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ମାନର ଗୋ କେବେ ଚୁରା ପ୍ରୀତି ନୁହେଁ। ଦୂତିକା ଗୋ ମୋର ସଜନୀ ଥାଏ ଅନମାନେ ଚୁରା ପ୍ରୀତି। ଦୂତୀ ଗୋ, ରାଇ ବୋଇଲେ ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ମତେ ଗୁଟେ କଥା ଲୁକେଇଛ। କାଣା? ଇ ଚୁରା ପ୍ରୀତି କଥା ମତେ ନି କହେଲ ବୋଇଲେ। ଆହା। ବାବୁରେ, ରାଇ ବୋଇଲେ, ସ୍ୱାମୀ ସ୍ତ୍ରୀ ମାନରେ କେଭେ ଚୁରା ପ୍ରୀତି ନି ହୁଏ। ହଏ, ହଏ, ହଏ। ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ହଁ, ତାଙ୍କଟା ଖୁଲମ ଖୁଲା ପ୍ରୀତି। ସତ୍ କଥା। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟା? ଅବାଗିଆ ମାନ୍ୟ ଯଦି ହେବା ବେଲେ। ଏ ମା, କେନ୍ଟା ସେ ଅବାଗିଆ? ମାନ୍ୟ ଟିକେ ଡିଫିକଲ୍ଟ ଥିବା ବେଲେ। ଓହୋ। ଡିଫିକଲ୍ଟ ବୋଲେ ଅଡ଼ପଟିଆ ମାନ୍ୟ। ଅଡ଼ପଟିଆ। କାକି ବୋଲଥିବୁ କାହାକେ, ବଡ଼ମା ବୋଲଥିବୁ କାହାକେ, ନନା ବୋଲଥିବୁ କାହାକେ, ଆଇ ବୋଲଥିବୁ କାହାକେ, ମାଉସୀ ବୋଲଥିବୁ। ଏ ମା। କାହାକେ ମାଇ ବୋଲଥିବୁ। ଏ ମା ଗୋ, ହେଟା କେନ୍ତା କରି ହେବା? ଆଗୋ ହେଟା ହଉଛେ ହେନ୍ତା ମାନ୍ୟ ହେଲେ ଚୁରା ପ୍ରୀତି ହେସି। ତ ରାଇ ବୋଇଲେ ପ୍ରଭୁ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଇ ଜଗତେ। ଜଗତେ। ଆମେ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁ। ହଏ, ହଏ। ଏନ୍ତା ଗୁଟେ ଯୁଗରେ ଆମେ ଚୁରା ପ୍ରୀତି କର୍ମା, ଯେନ୍ ଯୁଗରେ ଆମେ ଜନ୍ମ ହେମା, ଏନ୍ତା ଗୁଟେ ଯୁଗରେ ଜନ୍ମ ହେମା ଯେ ଚୁରା ପ୍ରୀତି କର୍ମା, ମତେ କଥା ଦିଅ ବୋଇଲେ। ଏ ମା। ମୁଇଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କରି କଥା ଦେନି। କାଁ ବୋଇଲ? ହେଲେ ଇ ଯୁଗେ ନି ହେଇପାରେ। କେନ୍ ଯୁଗେ ସେ? ଇଟା ତ ସୁବାହୁ ଦ୍ୱାପରେ ଆମେ ରାଇ ଏବଂ ଦାମୋଦର ଅଛୁଁ। ହଁ, ହଁ। ହେଲେ କେନ୍ ଯୁଗେ ଚୁରା ପ୍ରୀତି କର୍ମା? କେନ୍ ଯୁଗେ? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣୟା। ହଏ, ହଏ। ସୁବାହୁ ଦ୍ୱାପରେ, ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ବହିନି। ଦୂତୀ ଗୋ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣୟା। ଏ ମା। ଚୁରା ପିରତି ହେବ ବଡ଼ ମଜା। ଆର ଗୋପେ ସିନା ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆରେ ଗୋପର ଲୋକ ନ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ସତ୍ କଥା। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ଓଏ ହୋଏ। ଆମେ ଖାଲି ଅବାଗିଆ ମାନ୍ୟ ବଦଲେଇଛୁ ଯେ ଆମେ ମାଇ ଭଞ୍ଜା ହେଲେ ଚୁରା ପ୍ରୀତି କରିପାରମା ବୋଲି। କରିପାରମା ବୋଲି। ଦୂତୀ ଗୋ। ଆଗୋ ଗୋପେ ସିନା ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗୋ ବିଧାତା ଲେଖନ କେ କରିବ ଆନ। ଆଗୋ ବିଧାତା ଲେଖନ କେ କରିବ ଆନ। ଆରେ ଲେଖେ ଅଧମ ବିପିନ ପ୍ରାଣ ଧନ ଗୋ, ରାଧା ଠାରେ ମନ ମନ ଗୋ। ଦୂତୀ ଗୋ। ଆମେ ତ ଯୁଗେ କେ ଯୁଗେ ଅବତାର ନେଇକରି ଜନ୍ମ ହେଇଛୁଁ। ଆର୍ ଇଥିର୍ ଲାଗି ଆମେ କଥା ଦେଇଥିନି ରାଇକେ ଯେ ତୁମେ ସୁବାହୁ ଦ୍ୱାପରେ ରାଧା ରୂପରେ ଜନ୍ମ ହେବ, ଆର୍ ମୁଇଁ କୃଷ୍ଣ ରୂପରେ ଜନ୍ମ ହେଇଥିମି। ଆମେ ମାଇ ଭଞ୍ଜା ହେମା। ମାଇ ଭଞ୍ଜା ପ୍ରୀତି କଲେ କେନ୍ତା ହେବା? ଚୁରା ପ୍ରୀତି ହେବା। ଛି ଛି ଥୁ ଥୁ କରବେ। ହେଲେ ମାନ୍ୟରେ ଆମେ ପତି ପତ୍ନୀ। ଆର୍ ଆଗନୁ ମତେ ନାଇଁ କହତନ କା ଗୋ ବାପା? କେତେ ବେଲୁ ତମକୁ କହୁଛେଁ ତୁମେ ଯ ଯ ବୋଲିକରି, ଯେ ତମେ ମାନୁଛ? ମୁଇଁ କାଁ ଜାନିଛେଁ ମାଇ ଭଞ୍ଜା କେନ୍ତା ଏନ୍ତା କଥା କହୁଛେ ବୋଲି ବୁଝୁଥିଲି। ନାଇଁ ଜାନି। ଶୁଣ ଗୋ ସଜନୀ ପୂର୍ବର କାହାଣୀ, ଆମେ ଦୁହେଁ ରାମ ସୀତା। ହଏ, ହଏ। ଶୁଣ ଗୋ ସଜନୀ ପୂର୍ବ କାହାଣୀ, ଆମେ ଦୁହେଁ ରାମ ସୀତା। ଦୂତୀ ଗୋ, ସତ୍ୟ କରି ସୀତା ପାତାଳକୁ ଗଲେ, ସତ୍ୟ କରି ସୀତା ପାତାଳକୁ ଗଲେ, ମତେ ଦେଇ ସତେ କଥା ଗୋ, ଦୂତୀ ମତେ ଦେଇ ସତେ କଥା ଗୋ। ସଜନୀ। ଯୁଗେ ଯୁଗେ ଜନ୍ମ ହେଲା ଗୋ। ଗୋ। ଯେନ୍ଥିର୍ କି ସେଇ ତ୍ରେତୟା ଯୁଗର କଥା ଗୁଟେ ପଦେ କହି ଦଉଛେଁ ନେ। କାଣା ହେଇଛେ? ଯେନ୍ଥିର୍ କି ତ୍ରେତୟା ଯୁଗରେ ସୀତାକେ ତିନ୍ ତିନ୍ ବାର ଅଗ୍ନି ପରୀକ୍ଷା ଦେଲେ କହିଲେ, ସୀତା ସହି ନି ପାରଲେ। କାଣା କଲେ? ହେ ଧରିତ୍ରୀ ମାତା, ଯଦି ମୁଇଁ ସତୀ ସୀତା ହେଇଥିମି ବଏଲେ, ଏହି କ୍ଷଣେ ମତେ ଧରିତ୍ରୀରେ ଆଶ୍ରୟ ଦିଅ ବଏଲେ। ଦୂତୀ ଗୋ, ସେ ଧରିତ୍ରୀକେ ଗଲା ମାତ୍ରକେ ରାମଚନ୍ଦ୍ର ପନତ କାନିକେ ଧରି ପକାଲେ। କାଁ ବଏଲେ? କାଁ ବଏଲେ? ଲୋ ସୀତା, ତୁମେ ମତେ ଛାଡ଼ିକିରି ଯିବ, ମୁଇଁ କେନ୍ତା କରମି? ଏଥିରକେ ବଏଲେ, ଅଞ୍ଚଳ ଛାଡ଼ ମହାବାହୁ, ଏ ଯୁଗେ ଭେଟ ନାହିଁ ଆଉ। ଦ୍ୱାପର ଯୁଗରେ ଭେଟ ପଡ଼ମା, ତୁମେ କୃଷ୍ଣ ରୂପେ ଜନ୍ମ ହେବ, ଆର୍ ମୁଇଁ ରାଧା ହେଇ ଜନ୍ମ ହେମି ବଏଲେ। ଆଗୋ ସେଥିପାଇଁ ଛାଡ଼, ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପେ ଜନମ। ସେଥିପାଇଁ ଛାଡ଼, ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପେ ଜନମ। ସେଇ ସୀତା ଆଜି ରାଧା ରୂପେ ଦୂତୀ, ସେଇ ସୀତା ଆଜି ରାଧା ରୂପେ ଦୂତୀ। ଗୋପପୁରେ ତାଙ୍କର ଜନ୍ମ ଗୋ, ଦୂତୀ, ଗୋପପୁରେ ତାଙ୍କର ଜନ୍ମ ଗୋ। ସଜନୀ ମୋର କଥା ଘାଏ ମାନ ଗୋ। ମାନ ମୋର ବଚନ ଆଗୋ ପ୍ରାଣ ଧନ, ସେ ମୋର ଜୀବର ଜୀବନ। ମାନ ମୋର ବଚନ ଆଗୋ ପ୍ରାଣ ଧନ, ସେ ମୋର ଜୀବର ଜୀବନ। ମାନ ରେ ମୋର ମାଇ ରାଧା ତେ ଦୂତୀ, ମାନ ରେ ମୋର ମାଇ ରାଧା ତେ ଦୂତୀ। ଯୁଗେ ଯୁଗେ ଆମର ଜନ୍ମ ଗୋ, ଦୂତୀ, ଯୁଗେ ଯୁଗେ ଆମର ଜନ୍ମ ଗୋ। ସଜନୀ ମୋର କଥା ଘାଏ ମାନ ଗୋ। ହେ କି ସଜନୀ, ତୁମେ ଆର୍ କେନ୍ କଥାକେ ଚିନ୍ତା କରୁଛ? ଯ ମୋର୍ ମାଇକେ କହିଦେବ, ତୁମର ଭଞ୍ଜା କହି ପଠେଇଛନ୍, ଆର୍ ତୁମେ ଯ ପରେ ବଲବ। ଏ ପୂର୍ବ କଥାକେ ଯଦି ମୋର୍ ମାଇ ଘରେ ହେତେଇ ଦେବେ, ତମର ସାଙ୍ଗେ ଟୁରୁ ଟୁରୁ ହେବେ ଗୋ। ଇ କଥାବାର୍ତ୍ତା ହେତେଇ ଦେଲେ? ହଁ, ହଁ। ନା ଗୋ, ସତେ ଯିମି? ସତେ ଯିବ। ବାବୁ ଗା। ଓ ବାବା। ଯିବାଟା ଯିମି ବାପା। ହଁ ଗୋ। ହେଲେ କେବେ କେବେ କାଁ କାଁ ମାନେ ନେଇଥିଲ ସେ କଥା ଛାଡ଼। ହଁ, ହଁ। ଏଦେ ପହେଲା ତାର ଘରକେ ଯିମି ବେଲେ ତାର ଘର, ତାର ସ୍ୱାମୀ, ତାର ଘର ସଂସାର ବୋଲି କଥାଟେ ଥିବା। ମୁଇଁ କାଁ ବୋଲି ଟୁଣ ଫିଟେଇକିରି କହେମି ଗୋ, ମତେ ଚିଠି ଗୁଟେ ଲେଖିକିରି ଦେଇ ପାରବ? ଚିଠିଟେ ଦେଲେ ତୁମେ ମୋର୍ ମାଇ ଘରକେ କହିଦେବ? ନେଇକିରି ଧରେଇ ଦେମି ଆର୍ ଠସକି ନେମି। ହେନ୍ତା କାଏଁ? ଏ ଖାଏ ଚାହ ମୋର୍ କନକ ଚମ୍ପା। ହାଁ କା, ହାଁ କା। ଇ ମୋର୍ ମନ ନାଇଁ କରୁନା ରେ ଖାଏ ଚାହ। ଆଗୋ ମନ ରାଇଜେ ରାନୀ କରି ତାକେ, ମନ ରାଇଜେ ରାନୀ କରି ତାକେ, ମନ ରାଇଜେ ରାନୀ କରି ତାକେ। ଏ କରିଅଛେ ଗଲାର ମାଲାରେ ଖାଏ ଯ, ହଏ ଗୋ ଥରେ ଯ, ମୋର କନକ ଚମ୍ପା, ମୋର ମନ ନାଇଁ କର ଗିଲାରେ ଖାଏ ଯ। ହଇ କି ସଜନୀ? ଆଗ ରେଡ଼ି ଝମ ଝମ ପଏରି ପାୟଲ, ଆଖିର୍ କଜର ଛଟା, ଚିଗମୋରା ଦିହି ଡଉଲୁ ଡାଉଲ, ପାଦର ଗଛେ ଅଲତା। ଆଗ ରେଡ଼ି ଝମ ଝମ ପଏରି ପାୟଲ, ଆଖିର୍ କଜର ଛଟା, ଚିଗମୋରା ଦିହି ଡଉଲୁ ଡାଉଲ, ପାଦ ଲଗେଇଛେ ଅଲତା। ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଏନେ ଗଲା ଜୀବନ ଗଲା ଗୋ ଖାଏ ଯା, ହଏ ଗୋ ଥରେ ଯ, ମୋର କନକ ଚମ୍ପା, ଇ ମୋର ମନ ନାଇଁ କର ଗିଲାରେ ଖାଏ ଯା। ମୋର୍ ମାଇକେ ନେଇକରି ଦେଇଦେବ। ହଁ। ଇଟା ତୁମର ଭଞ୍ଜା ଦେଇଛନ୍ ବୋଲେ, ହଁ। ଇ ଚିଠି ସବୁ ପଢିକରି ପଲେଇ ଆଇବେ। ହେନ୍ତା ତ? ହଁ। ଯେ ଆଗୋ ବାବୁ, ଯିବାଟା ଯିମି, ହେଲେ ମୁଇଁ ଜାଣାବାର ତାଣା ଦେଇ ପାରବ? ଇ ଗୁଟେ କଥା କହିସାରିଥିଲେ ଗୋ ତୁମେ, କେତେ ଦୂର ଯାଇ ସାରତ? ମୁଇଁ ଯେ ଦେବ କି ନାଇଁ ଦେବ, କୁଛିଟା ବସ ତ। କୁଛିଟା ବସନ ମତେ? ହଏ। ତୁମର ଲାଗି ବୋଲି ଫେନ୍ ଇଥର ଏକଡ଼େ ବଢ଼େଇ ଦେନୁ। ମା ଗୋ, ଡାଲୁ। ଚାଷ କରଛ? ହଁ, ହଁ। ଯେ ଲେଖିକିରି ଦେମି ତ? ହଁ, ହଁ, ଲେଖିକିରି ଦିଅ। ଆଦେ ଧର। ହଁ, ହଁ। ଏଟା ଜାଣା ଜାଣା ଲେଖା ହେଇଛେ, ଇ ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଆନିଦେମି। ବାବୁ, ଏଥିରେ ଜାଣ ଜାଣା ଜୁନଜୁଣି ଲେଖା ହେଇଛେ, ତାନ ତାଣା ତୁନତୁଣି ଆନିଦେମା। ରଖିଥା। ହଁ, ହଁ। ମଥୁରା ବଜାରକେ ତୁଇ ଯିବୁ, ଦୁତିଆ ଆଡ଼େ ରାଧାରପୁରକେ ଗଲେ ତୁଇ ମଥୁରା ବଜାରକେ ଯିବୁ। ଯେ ଆଗା ବାବୁ, ଓ ବାବୁ। ହେଲେ କେନେ ଥିବ? କେନେ ଥିମି? ସେ ଜାଗା କହିଦେମି ତ। ହଏ, ହଏ। ଦୁତି ଗୋ। ହୁଏ, ହୁଏ। ଏ ତୁମେ ନାଇଁ କହିଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କଲେ କଲେ। ଏ ତୁମେ ନାଇଁ କହିଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ। ଏ ମା, କେନ୍ କୂଲକେ ଢୁଳେଇ ହେଇଛି? ଆରେ ଯମୁନା କୂଲେ ଭେନି ପାଇବ ବୋଲେ। ହଏ, ହଏ। ମୁଇଁ ତ ବସିଥିମି କଦମ ତଲେ। ଏ ମା। ଦୁତି ଗୋ। ଉଏ, ଉଏ। ଏ ତୁମେ ନାଇଁ କହିଲେ ନାଇଁ ଚଲେ। ଏ ତୁମେ ନାଇଁ କହିଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନାର କୂଲେ। ଦୁତି ଗୋ, ମୁଇଁ ବସିଥିମି କଦମ ତଲେ। ମୋର୍ ରାନୀ ରେ, ମୋର୍ ସୁନା ଗୋ, ମୁଇଁ ତ ବସିଥିମି କଦମ ତଲେ। ମାମୁଁ। ସେଇ ସୁଶାନ୍ତ କୁମାର ସାହୁ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ, ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ, ଆନନ୍ଦ ଦେବାନ। ସେଇ ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାନ। ସେଇ ରାଧାକୃଷ୍ଣ ତାଙ୍କର ସଦା ସର୍ବଦା ଚଳାପଥରେ ପୁଷ୍ପ ବୃଷ୍ଟି କରନ୍ତୁ, ଆନନ୍ଦ ଦେବାନ। ଦୁତି ଗୋ। ଆଗୋ ମୋର୍ ଧନ, ମୁଇଁ ଜାନଲ ତ କେନେ ଥିମି ଯେ। ଆରେ ଯାଇ ଫୁଲ ରେ, ଯାଇ ଫୁଲ ପାଶୋରି ନେଇ ଦେବ ମତେ। ସତ ଯାଇ ଫୁଲ ପାଶୋରି ନେଇ ଦେବ ମତେ। ଯାଇ ଫୁଲ ରେ, ଯାଇ ଫୁଲ ପାଶୋରି ନେଇ ଦେବ ମତେ। ପାଶୋରି ନେଇ ଦେବ ମତେ, ଯାଇ ଫୁଲ ପାଶୋରି ନେଇ ଦେବ ମତେ। କଲେ କଲେ ଯାଇ କହେବ ସତେ, କଲେ କଲେ ଯାଇ କହେବ ସତେ, ଯାଇ ଫୁଲରେ ଚିଠି ଧରେଇ ଦେବ ହାତେ। ଆର୍ ସତେ ଯାଇ ଫୁଲ ଚିଠି ଧରେଇ ଦେବ ହାତେ। ଆରେ ଆମର ବାରି ଆଡ଼ର କହିଲା ଛତି, ଆମର ବାରି ଆଡ଼ର କହିଲା ଛତି, ଯାଇ ଫୁଲରେ ହେତଉଥିମୁ ତମକୁ ରାତି। ସତେ ଯାଇ ଫୁଲ ହେତଉଥିମୁ ତମକୁ ରାତି। ଆହାରେ ମୋର୍ ଧନ କସି ଡୁମେର, ଆହାରେ ମୋର୍ ଧନ କସି ଡୁମେର, ଯାଇ ଫୁଲରେ ହେତା ଆମେ ଲାଡ଼ ଗେଲ। ଆର୍ ସତେ ଯାଇ ଫୁଲ ହେତା ଆମେ ଲାଡ଼ ଗେଲ। ଆର୍ ବାହାଲେ ବୁନିନି କଞ୍ଚା ବିହନ, ଆର୍ ବାହାଲେ ବୁନିନି କଞ୍ଚା ବିହନ, ଯାଇ ଫୁଲରେ କାହାକେ ନାଇଁ ଦବ ମନ। ଆର୍ ସତେ ଯାଇ ଫୁଲ ମତେ ରେ ଭୁଲି ନାଇଁ ଜୀବନ।